ଏନ୍ତା କେନ୍ସି ଯୋଜନା ନି ଥାଇ ଯେ ଲୋକ୍ ହଇରାଣ ହେଇଥିବେ ବୋଲିକରି। ଆଜ୍ଞା, ଓଡ଼ିଶାରେ କେନ୍ସି ଯୋଜନା କେଭେ ବି ଏନ୍ତା ନି ଆସି ଯେ କେନ୍ସି ଯୋଜନାରେ ଲୋକ୍ ହଇରାଣ ହେଇଛନ୍ ବୋଲିକରି। ହଇରାଣ ଆଖା ନି ହେଇ କେନ୍ସି ଯୋଜନାରେ। ହେଲେ ସୁଭଦ୍ରା ଯୋଜନା ଗୁଟେ ଏନ୍ତା ଗୁଟେ ଯୋଜନାଟେ ଆସ୍ଲା ଯେ ଲୋକ୍ ଆଏଜ୍ ଦିନ୍ ତକ୍ ବି, ମୁଲୁ ଆଏଜ୍ ଦିନ୍ ତକ୍ ବି ହଇରାଣ ହଉଛନ୍, ସବୁଦିନ ଯାକେ ହଇରାଣ ହଉଛନ୍। ଯେନ୍ ମାନେ ପହେଲା ଫେଜ୍ରେ ପଏସାଟା ପାଇଗଲେ ତ ପୁରା ପାଇଗଲେ, ଆର୍ ଯେନ୍ ମାନେ ନି ପାଇଲେ ଆଏଜ୍ ଦିନ୍ ତକ୍ ବି ସେମାନେ ହଇରାଣ ହେଇକରି ରହିଯାଉଛନ୍। ତ ଇହାଦେ ଆସିଛେ ସୁଭଦ୍ରା ଯୋଜନାର ଗୁଟେ ବଡ଼୍ ଅପଡେଟ୍। ଜାନବାର ଆଗରୁ ଆପଣମାନେ ଯଦି ଆମର୍ ଚ୍ୟାନେଲ୍କେ ନୂଆ ହେଇକରି ଆସିଛନ୍ ବୋଲେ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ। ଦେଖୁନ୍, ଅପଡେଟ୍ଟା କାଣା ମୁଇଁ ଆଜି ଆପଣଙ୍କୁ କହିଦଉଛେଁ ଯେ ସୁଭଦ୍ରା ଯୋଜନାରେ ଯେମାନଙ୍କଟା ଅଣ୍ଡର ପ୍ରୋସେସ୍ରେ ଥିଲା, ସେମାନଙ୍କଟା ଇହାଦେ ଏପ୍ରୁଭ୍ ହେଇଛେ। ଆର୍ ଯେନ୍ ମାନେ କଟି ଯାଇଥିଲେ, ସେମାନେ ଇହାଦେ ଅଭିଯୋଗ ମାନେ ଦେଇଛନ୍। ଆର୍ ଯେନ୍ ମାନେ ବି ଅଭିଯୋଗ ନି ଦେବାର୍ ଥିଲେ, ସେମାନେ ବି ଜଲ୍ଦି ଜଲ୍ଦି ଯାଇକରି ଅଭିଯୋଗଟା ଦାଖଲ କରିଦଉନ୍, ନି ହେଲେ ଆପଣମାନେ ବି ପଏସାଟା ନି ପାଇପାରନ୍। ଆଉ କାଣା ପ୍ରୋବ୍ଲେମଟା ହେଇଛେ, ମୁଇଁ ଆପଣମାନଙ୍କୁ କହିଦଉଛେଁ। ତ ଯେନ୍ ମାନେ ବି କାହାର ବି ଯଦି ଜମି ବାଡ଼ି 5 ଏକରରୁ ଅଧିକା ନାଇନ, ସେ ଜାଗାରେ ରିଜେକ୍ଟ ଜାଗାରେ ଲେଖିଦେଇଛେ ରିଜନ୍ ଯେ 5 ଏକରରୁ ଜମି ଅଧିକା ଅଛି, ଇରିଗେସନ୍ ଜମି ଅଛି ବୋଲିକରି। ମତେ ଜଣେ ଫୋନ୍ କରି କହିଥିଲେ ଯେ ଇରିଗେସନ୍ ଜମି 5 ଏକର ମୋର୍ ନାଁରେ ଦେଖଉଛେ ବୋଲି କହୁଛେ। ହେଲେ ଆମେ ଦେଖଲା ବେଲକେ ତାର୍ ନାଁରେ କେନ୍ସି ଜମି ନାଇନ କି ତାକର୍ ଘର ପରିବାରରେ କାହାର 5 ଏକର ବି ଜମି ନାଇନ। ଆଉ ଇରିଗେଟେଡ୍ ଜମି ବି ଯେନ୍ଟା ବି ଟିକେ ଅଛେ, ଇରିଗେଟେଡ୍ ଜମି ନାଇଁ ସେ। ଆଉ ଏନ୍ତା ଭୁରକୁଟି କରି କରି ରିଜେକ୍ଟ ମାନେ ହେଇଛେ। ଆମେ ସରକାରକୁ କହୁଛୁଁ ଯେ ଏନ୍ତା ରିଜେକ୍ଟ ମାନେ ନାଇଁ କରୁନ୍, ଆଉ ଏନ୍ତା ବି ଯଦି ଯେନ୍ଟା ବି ରିଜେକ୍ଟ କରୁଛନ୍ ବୋଲେ ଭାବି ଚିନ୍ତି କରି କରୁନ୍, ଆଉ ସେଟା ଏନ୍ତା ସେ ରିଜେକ୍ଟର ଯୋଗ୍ୟ ହେଇଥିବାର କଥା। ତ ଆପଣମାନେ ବି ଏନ୍ତା ରିଜେକ୍ଟ ନାଇଁ କରୁନ୍। ମୁଇଁ ବି, ଆମେ ବି ସବୁ ୟୁଟ୍ୟୁବର ଭାଇମାନେ ବି କହୁଛୁଁ ଯେ ଏନ୍ତା ରିଜେକ୍ଟ ମାନେ ନାଇଁ କରୁନ୍ ବୋଲିକରି। ଆଉ ଇହାଦେ ଅପଡେଟ୍ଟା ମୁଇଁ ଆଜି କାଣା କହିଦଉଛେଁ, ଯେନ୍ ମାନେ ବି ଇଥର ଯେନ୍ ମାନଙ୍କରଟା ଏପ୍ରୁଭ୍ ହେଇଛେ, ସେମାନଙ୍କର ଆସିଯାଇଛେ ନୂଆ ଲିଷ୍ଟ। ତ ନୂଆ ଲିଷ୍ଟ କେନ୍ତା କରି ଜାନବେ ହେଇଛେ ବୋଲିକରି? ଆପଣମାନେ ଭାବୁଥିବେ ଖାଲି ପୁରୁଣା ଲିଷ୍ଟଟା ଆସୁଛେ ବୋଲିକରି। ନାଇଁ, ନୂଆ ଲିଷ୍ଟଟା କେନ୍ତା କରି ଭରାବେ, ମୁଇଁ ଆଜି ଆପଣମାନଙ୍କୁ କହିଦଉଛେଁ। ଆପଣମାନେ ସିଧାସଳଖ ପଲେଇ ଆସବେ, କେନ୍ସି ଗୁଟେ ବ୍ରାଉଜର ଓପନ୍ କରିଦେବେ ଆଉ ସୁଭଦ୍ରା ବୋଲିକରି ଲେଖିଦେବେ ଆଉ ସର୍ଚ୍ଚ କରିଦେବେ। ଆଉ ସୁଭଦ୍ରା ଲେଖିକି ସର୍ଚ୍ଚ କରି ସାରିଲା ପରେ ଉପରେ ଯେନ୍ ଲିଙ୍କଟା ଆସବା, ସେ ଲିଙ୍କକେ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, ସୁଭଦ୍ରା ଯୋଜନାର ଅଫିସିଆଲ ସାଇଟ୍ଟା ଇହାଦେ ପଲେଇ ଆସଲା। ଆଉ ଆପଣମାନେ କାଣା କରବାର ଅଛି, ନୂଆ ଲିଷ୍ଟ ବାହାର କରବାର୍ କେ ହେଲେ ସିଧାସଳଖ ତଲକେ ପଲେଇ ଆସବେ ଆଉ ହିତାଧିକାରୀ ତାଲିକା ଯେନ୍ ଅଛେ, ଇନ ଆପଣମାନେ କ୍ଲିକ୍ କରିବେ। ଆପଣମାନେ ଭାବୁଥିବେ, ଇଟା ତ ଜୁନା ଲିଷ୍ଟ, ଏନ୍ତା କରି ବାହାର କରସନ୍ ବୋଲିକରି। ହେଲେ ମୁଇଁ ଆଜି ଆପଣମାନଙ୍କୁ ବତଉଛେଁ ଯେ ଇଟା ନୂଆ ଲିଷ୍ଟ ଇଥିରେ ଏକା ବାହାରିବା। କେନ୍ତା କରି ବାହାରିବା, ମୁଇଁ ଆପଣମାନଙ୍କୁ କହୁଛେଁ। ଇନ ଆପଣମାନେ ସିଲେକ୍ଟ କରିଦେବେ, ନିଜର ଜିଲ୍ଲା କେନ୍ଟା ସିଲେକ୍ଟ କରିଦେବେ, ତାପରେ ବ୍ଲକ କେନ୍ଟା ସିଲେକ୍ଟ କରିଦେବେ। ହେଲା, ବ୍ଲକ ସିଲେକ୍ଟ କରିସାରିଲା ପରେ ଇନ କାଣା କରବେ, ପଞ୍ଚାୟତ ଆପଣଙ୍କଟା ସିଲେକ୍ଟ କରିଦେବେ। ଆଉ ଦେଖନ୍ତୁ ନ କ୍ଲିକ୍ କରିବେ, ୟେଲୋ କଲର୍ ଯେନ୍ ଅଛେ, ଦେଖନ୍ତୁ ନ କ୍ଲିକ୍ କଲା ପରେ ତଲକେ ପଲେଇ ଆସବା ଅନୁମୋଦିତ ତାଲିକା। ଇନ ଆପଣମାନେ PDF ନ, ଲାଲ କଲର୍ ଯେନ୍ ଅଛେ, PDF ନ କ୍ଲିକ୍ କରିଦେବେ। ଆଉ PDF ଗୁଟେ ଯେନ୍ ଓପନ୍ ହେଇଯିବା, ଇ ଜାଗାରେ ଆପଣମାନେ କ୍ଲିକ୍ କରିଦେବେ। ତ ଆପଣମାନେ ଭାବୁଥିବେ ଏଇଟା ପୁରୁଣା ଲିଷ୍ଟ ହେ। ନାଇଁ, ଆପଣଙ୍କର ଲାଗି କେନ୍ସି ନୂଆ ଲିଷ୍ଟ ଏକ୍ସଟ୍ରା କେନ୍ସି ପେଜ୍ ଗୁଟେ ଗୁଟେ କରି କରି କି ନୂଆ ସାଇଟ୍ ବନେଇ କରି ଏକ୍ସଟ୍ରା ନୂଆ ପେଜ୍ ନି ଦିଏ। ଇଥିରେ ଏକା ଯେନ୍ ପୁରୁଣା ଲିଷ୍ଟ ଅଛେ, ଇ ପୁରୁଣା ଲିଷ୍ଟରେ ଏକା ନୂଆ ଲିଷ୍ଟଟା ଯୁଡ଼େଇ କରି ଆସବା। ଆଉ ଇଟା ଆସିଛେ ଏକା। ଆପଣମାନେ ଯଦି ଆଗରୁ ଅଣ୍ଡର ପ୍ରୋସେସ୍ରେ ଥିଲେ, କିଏ ଯଦି ଅଣ୍ଡର ପ୍ରୋସେସ୍ରେ ଥିଲେ, ଆପଣମାନେ ଚେକ୍ କରିପାରନ୍ ଯେ ଇଟା ନୂଆ ଲିଷ୍ଟ ଆସିଛେ କି ପୁରୁଣା ଲିଷ୍ଟ ସାଙ୍ଗେ ନୂଆ ଲିଷ୍ଟ ଆସିଛେ କି ନି ବୋଲିକରି। ତ କେନ୍ତା କରି ନୂଆ ଲିଷ୍ଟଟା ବହରାବେ, ସେଟା ଜାନିପାରିଲେ, ଠିକ୍ ସେ ବୁଝିପାରିଲେ ବୋଲେ ଆପଣମାନେ ଆମର ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ। ଯେହେତୁ ବେଲ୍ ଆଇକନ୍କେ ଦବେଇ ଥିଲେ ନେକ୍ସଟ ଭିଡ଼ିଓ ଅପଲୋଡ଼ କରୁନ୍ ସାର୍, ଆପଣଙ୍କର ପାସ୍କେ ସିଧାସଳଖ ମେସେଜ ମାଧ୍ୟମରେ ଆମର ଭିଡ଼ିଓଟା ପହଞ୍ଚି ପାରବା ଆଉ ଆପଣମାନେ ଏନ୍ତା ନୂଆ ନୂଆ ଅପଡେଟ୍ ସିରିଜ୍ ମାନେ ଦେଖିପାରବେ।